ହରେ କୃଷ୍ଣ। ସମସ୍ତେ କେନ୍ତା ଅଛନ୍? ୟୁଟ୍ୟୁବ୍ ଫ୍ୟାମିଲି ଯେତେ ବି ଅଛନ୍ ସମସ୍ତେ, ଆମେ ବି ବହୁତ ଭଲସେ ଅଛୁଁ କୃଷ୍ଣଙ୍କର କୃପାରୁ ଆଉ ଭଗବାନଙ୍କର କୃପାରୁ। ଯାହା ଚାଲିଛେ ସବେ ସବୁ ଠିକ୍ ଠାକ୍ ଚାଲିଛେ। ତ ଏଇଟା ହେଲା ମର୍ଣ୍ଣିଂ ଭ୍ୟୁ, ସୂର୍ଯ୍ୟ ଉଦୟ ହଉଛନ୍। ଏନ୍ତା ଭ୍ୟୁ କାହିଁ ପାଇବେ? ଟାଉନରେ ବି ମିଲବା, ବାକି ଟାଉନରେ କାଣା କି ଆମେ ମାନେ ଲେଟ୍ ଉଠୁଛୁଁ, ସେଥିଲାଗି ଇ ଜିନିଷ୍ ଦେଖବାର୍ ମିସ୍ କରିଦେସୁଁ ଆମେ। ତ ଏବେ ବାବୁର୍ ଲାଗି ମୁଇଁ ଟିକେ ଜଲ୍ଦି ଉଠୁଛେଁ, ସେଥିର ଲାଗି ଦେଖିପାରୁଛେଁ। ଆଉ ବହୁତ ଫ୍ରେଶ୍ ଲାଗ୍ସି, ଫ୍ରେଶ୍ ସକାଲଟା। ଆଉ ଯାହା ହେଲେ ବି ଗାଉଁଲିଆ ଏରିଆ ଟିକେ ଅଲଗା, ଗଛ୍ ଲତା ଥିସି ବୋଲେ ସେଥିର ଲାଗି ଗୁଟେ ଅଲଗା ଭାଇବ୍ସ ଆଏସି। ତ ଏଟା ସକାଲୁ ଉଠିକିରି 6 ବଜେନୁ ବାବୁ ମାଖୁଛେ ତେଲ୍। ଆଉ ଡେଲି ଇଏ 5 ବଜେ ଆଲାର୍ମ ଭଳିଆ ଉଠି ଯାଉଛେ, ଆଉ ମତେ ବି ଉଠେଇ ଦେସି, ଉଠିକି ଖେଲୁଥିସି। ଆଉ ଏଟା 6 ବଜେ ତେଲ୍ ମଖିଆସନ୍ ତାହାକେ, ତ ତେଲ୍ ତୁଲା ବି ଲଗେଇ ଦେସନ୍। ଇଟା ଆମର୍ ପାଖର୍ ଝିଅ ଗୁଟେ, ଇମାନେ ଆଙ୍କୁ ବି ଛୋଟ୍ ଯେତେବେଲେ ଥିଲୁଁ ସେତେବେଲେ ଆଙ୍କୁ ବି ତେଲ୍ ମାଲିସ୍ କରୁଥିଲେ, ଆଉ ମୋର୍ ଛୁଆର ବି ତେଲ୍ ମାଲିସ୍ କରୁଛନ୍। ତ ଏନ୍ତା କାନ୍ଦସି ଟିକେ ଟିକେ, ତେଲ୍ ମାଲିସ୍ କଲା ବେଲେ ଫିର୍ ଚୁପ୍ ପଡ଼୍ସି। ତାପରେ ଏଟା ବ୍ରଶ୍ କରିକିରି ଖାଇବାର୍ ଲାଗି ବସିଗଲି, ପରଟା ଆଉ ସବଜି। ନାୟକ ବାବୁ ଆସିଥିଲେ ଆଉ ନାୟକ ବାବୁର୍ ସାଙ୍ଗେ ଆମେ ଯାଇଥିଲୁ ଗଭର୍ନମେଣ୍ଟ ମେଡିକାଲ। କାଁ ହେଲେ କି ବାବୁର ଯେତେବେଲେ ଜଣ୍ଡିସ୍ ହେଇଥିଲା, ଫଲୋ ଅପ୍ ଲାଗି ମାସକ 2 ମାସକ ଥରେ ଡାକସନ୍। ତ ଏଟା ବାବୁକେ ଧରିକିରି ଆସିଥିଲୁ ଆମେ ଗଭର୍ନମେଣ୍ଟ ମେଡିକାଲ ଫଲୋ ଅପ୍ ଲାଗି। ତ ତାକେ ଦେଖା ଦୁଖି କଲେ, ଭିଟାମିନ୍ସ ଦେଲେ, ତାପରେ ପଲେଇ ଆଇଲୁ ଆମେ ଘରକେ। ଘରକେ ଆସିକିରି ବାବୁ ଗାଧି ପାଧିକିରି ଖାଇକିରି ଶୁଇ ପଡ଼ଲା। ଜାନିଥିବେ, ଇଟା ପିତୃମାସ, ପିତୃପକ୍ଷ ଚାଲିଛେ ଆଉ ପିତୃମାନକର୍ ପୂଜା କରାହେସି। ଇଟା ଆମ ଘରେ ହେଇଥିଲା ବାଭନ ଖୁଆ, ଆଉ ଏଟା ତରକାରୀ, ଶାଗ୍, ଆମିଲ୍, ଦାଏଲ୍, ମଡ଼ା ପିଠା ଆଉ ବରା, କ୍ଷୀରି ବି କରାହେଇଥିଲା। କ୍ଷୀରିରଟା ନି ଦେଖେଇ ପାରିଲିନ। ଇଟା ହେଲେ ମୋର୍ ସାନ୍ ଚାଚୀ, ଦେଖିଥିବେ। ତ ବାଭନ ଖୁଆର୍ ଲାଗି ଇଟା ଡାକିଥିଲେ ମା, ତ ସାନ୍ ଚାଚା, ସାନ୍ ଚାଚୀ ଦୁଇ ଜଣ ଆସିଥିଲେ। ଆଉ ବାବୁକେ ଧରିଛନ୍, ଗେଲ ହଉଛନ୍ ତାର୍ ସାନ୍ ମାମା। ଆଉ ମୋର୍ ବଡ଼ ବାପାର୍ ଝି ଆସିଥିଲେ, ମଝିଆଟା, ମୋର୍ ନାନୀ ଆଉ ଗଇଁ ଦୁଇ ଜଣ ଆସିଥିଲେ। ବାବୁ ବି ଆଇଥିଲା। ଇଟା ମୋର୍ ଆଈ ଧରିଛନ୍ ଆଉ ବାବୁକେ ଆଉ ଗେଲ କରୁଛନ୍ ତାର୍ ବୁଢ଼ୀ ମା। ତ ଇଟା ହେଲା ଆଜିର୍ ଖାନା ପିନା, ଆଉ ଯେତେ ରନ୍ଧା ହେଇଥିଲା ଇଟା ଦେଖୁନ୍। ଏବେ ହେଲାନ ରାତି 10:30। ଆର୍ ଛୁଆକେ ବିଲକୁଲ ଝୁମରା ନି ଲାଗୁଛେ। ବିଲକୁଲ ବି ନି ଶୋଇବା। ବହୁତ ଚେଷ୍ଟା କଲୁ ଶୋଇବାର୍ ଲାଗି, ଟୋଟାଲି ନି ଶୋଇବା। ଉଠି ପଡୁଛେ ବାର ବାର। ତ ମୋର୍ ବାବୁ ଇଟା ଏନ୍ତା ନାଟକ୍ କରସି, ରାତିରେ ଜଲ୍ଦି ଶୁଏନି ଆଉ ସକାଲୁ ଜଲ୍ଦି ଉଠି ପଡ଼୍ସି। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନେ କମେଣ୍ଟରେ ଜଣାବେ। ଆଉ ଆଜିର୍ ଭିଡ଼ିଓ ତାହେଲେ ଏଇନେ ହିଁ ରଖମା। ତ ଚାଲୁନ୍, ହରେ କୃଷ୍ଣ।